ହ୍ୟାଲୋ ଫ୍ରେଣ୍ଡସ୍, ଆଜି ମୁଇଁ ଆପଣକେ ବୁଲେଇ ନେବି ଚନ୍ଦଲି ମା, ଯେନ୍ଟା କି ଦର୍ଲିପାଲି ପାଖେ ଅଛେ, ସୁନ୍ଦରଗଡ଼ନୁ 25 କିଲୋମିଟର ପଡ଼ବା। ସେଟା ପୁନି ଦିନ ଆମର୍ ଯତ୍ରାଟେ ହେସି, ଦେଖି ଯାଇଥିନୁ। ତ ଆଜି ଆପଣକେ ଦେଖାବି ତ ଚନ୍ଦଲି ଯତ୍ରା। ତ ଇଟା ପାର୍କିଂ ଫାର୍କିଂ ଜାଗା ମାନେ, ସବୁ ପାର୍କିଂ କରି ନେବେ ଗାଡ଼ି ମଟର। ଇନେ ହେଲେ କେତନି କେତେ ଭିଡ଼ ହେସନ୍। ତ ଗୁଟେ ଗୁଟେ କରିକିରି ଦେଖାବି ଆପଣକେ, କେନ୍ତା ଲୋକ୍ ବାକ୍ ଦେଖୁନ୍ ଜମିଛନ୍। ଯତ୍ରା ଥି କେନ୍ତା ମିଠେଇ ଲଡୁ ସବୁ ଆସିଛେ ଦେଖୁନ୍। ଭିଡ଼ ଯେ ଭିଡ଼ ଯେ ନି କହୁଁ, ଡଷ୍ଟ ଯେ ଡଷ୍ଟ ଯେ ଯେତ୍କି ଉଡ଼ି ଯାଉଥିଲା ଯେ କହୁଁ, ଲୋକ୍ ଯେ ଲୋକ୍ ଯେ ଗଲା। ତ ଭଗବାନକେ ଯେ ବଦଲେ ବି ପୁରା ହେସି କହିକିରି ମାନ୍ୟତା ଅଛେ। ତ ଲୋକ୍ ସେଥିର୍ ଲାଗି କେତେ ଭିଡ଼, ବୁକା କୁକରା ଯେ ଯେନ୍ତା ବଲି ଫଲି ସବୁ ପ୍ରକାର ଚଲସି ଠାନେ। ହେଇକିରି ଭଗବାନକେ ମାନୁଛନ୍। ନଡ଼ିଆ ବି ପୁରା ଟ୍ରାକ୍ଟର ଟ୍ରାକ୍ଟର ନେସନ୍, ବହୁତ ନଡ଼ିଆ ପଡ଼ସି ଠାନେ। ତ ଭିଡ଼ ଥି ବି ଦେଖୁନ୍, ଆପଣଙ୍କର ଭାଇ ଚିହ୍ନା ଜନାର ଗୁଟେ ଯୁଡ଼େ ଭେଟ୍ ହେଇଯିବେ। ତ ଦେଖୁନ୍, ଲୋକ୍ ବି କେତେ ଜମିଛନ୍, ସବୁ ପାଖର ଆଖର ଗାଁର ସବୁ ଆସିକିରି ଏଠାନେ ଦେଖୁଛନ୍ ଯତ୍ରା। ଦେଖୁନ୍ କେତନି କେତେ ଭିଡ଼ ହେଇଛେ। ତ ପାଖେ ପାଖେ ଦେଖିକିରି ଟିକେ ଛୁଆ ପିଲା ଆଉ ମୋବାଇଲ ପତର ଟିକେ ଦେଖିକିରି ଯିବେ ଆଉ ଯେନେ ଭିଡ଼ ହେବା ମାନେ ଚୋରି ହାରି ବି ତ ହେବା। ଦେଖି ପାରୁଥିବେ କେତେ ଲୋକ୍ ଜମିଛନ୍। ଆମର୍ ଭଗବାନକେ ଯେନ୍ଟା କି ପାହାଡ଼ ଉପରେ ଅଛନ୍, ଯେନେ କି ଗୁଟେ ଜାଗା ଥି ପାଏନ୍ ଜମିଛେ, ସେଟା ବି ଖରା ଖୁରି ଯାହା ଯେତ୍କି ଖରା ହେଲେ ପାଏନ୍ ନାଇଁ। ତ ସେ ଜାଗାରେ ଭଗବାନ ପୂଜା କରିକିରି, ସେ ଜାଗାକୁ ପୂଜା କରିକିରି ସେଠାନେ ମନ୍ଦିର ଲେଖେ ବନେଇ ଦେଲେନ ଆଉ ପୂଜା କରୁଛନ୍ ସେ ଜାଗାରେ ଆଉ। ଚଲୋ, ରାଇଟ୍ ସାଇଡ୍ କଟ, ହେତି କାହିଁ ଯିମା? କେନ୍ତା? ଠିକ୍ ବିକ୍ରି ହଉଛେ ତ? ନି ହେବାର୍। ହଉଥିଲା। ଘିନବା କହେସ, ଘିନଲେ କିଏ ବୁଝବା? ଫୋନ୍ ହେଲେ ଏଇନେ ଫିକି ଦେ। ଫିକି ଦେ। ଓ, ଏଟା ସିଢ଼ି ବନେଇଛନ୍ ଗୋ ଇଆଡ଼େ। ଆଗେ ସିଢ଼ି ନି ଥାଇ, ଏବେ ସିଢ଼ି ଚଘବା ଲାଗି ସୁବିଧା କରିଦେଇଛନ୍। ସିଢ଼ିରେ ଆରାମସେ ଯିବେ, ସିଧା ଉପର ପାହାଡ଼ ଉପର ମନ୍ଦିରକେ ପଲାବେ। ତ ସିଢ଼ି ହେଇକି ଯିମା, ଦେଖି ପାରୁଥିବେ ସିଢ଼ି ବନେଇ ଦେଇଛନ୍, ଆରାମସେ ଯିବେ ଆଇବେ, ଅସୁବିଧା ନିନ। ହଇ, ସାର୍ ଦେଲ। ଓହୋ। ଦେଖୁନ୍ କେତେ ଲୋକ୍ ଚଘୁଛନ୍ ଯେନ୍ତା, ଉତରୁଛନ୍ ହେନ୍ତା। କେତେ ଚିହ୍ନା ଜନାର ଭେଟବେ, କହେର୍ ଲୋକଟେ ଯିସନ୍ କହୁନ୍, ବହୁତ ଫେମସ୍ ହେ ସେନ। ହୁଁ, ତ ମନ୍ଦିର ଜାଗାଟା ପହଞ୍ଚି ଗଲୁ। ତ ଆପଣକେ ଦେଖାବି ସେନ କେନ୍ତା ନଡ଼ିଆ ପଡ଼ିଛେ ଦେଖବେ, କେନ୍ତା ପୂଜା ପାଠ ହଉଛେ ଦେଖବେ, କେତେ ସୁନ୍ଦର, କେତେ ଲୋକ୍ ଦେଖୁନ୍ ଆସିଛନ୍ ପୂଜା କରବାର୍ ଲାଗି ଯେ। ଆମର୍ ତ ଦର୍ଶନ ହେଇଗଲା କହୁଁ, ନଡ଼ିଆ ନୁଡ଼ି ଯାହା ଦେବାର୍ କଥା ଦେଇଦେଲୁ ଭଗବାନ ନେ, ପୂଜା ପୂଜି କରିଦେଲୁ। ଇଟା ଉତରିକିରି ଆସୁଛୁଁ। ଦେଖୁନ୍ ତ ଆଗାଡ଼ି ଇଟା ଏଣ୍ଟ୍ରି। ଆକ୍ଚୁଆଲି ଆମେ ପଛାଡ଼ୁ ଚଘିଥିଲୁ, ଇଆଡ଼େ ଉତରଲୁ, ସେଟା ଗେଟ୍ଟେ। ତ ଉତରିକିରି ଯତ୍ରା ଟିକେ ବୁଲମା, କେନ୍ତା କେନ୍ତା ଅଛେ ଜିନିଷ୍ ପତର୍। ଆଉ ମା'ଙ୍କର, ଚନ୍ଦ୍ରୀ ମା'ଙ୍କର ଏତ୍କି କୃପା ଅଛେ, ସେ ପାହାଡ଼େ କେହି ନି ସରଲତ ଆଏଜ୍ ତକ୍, ନି ସରଲତ। ପୁରା ଭଗବାନଙ୍କର ଗୁଟେ କୃପା ଏ। ସେ ପଥରଟା ବି ହେନ୍ତା ଖଦଖଦର ଅଛେ, ତ କିଛି ଡର୍ ନିନ ପଡ଼ାପୁଡ଼ିର, ଆରାମସେ ଯିବେ, ଚଘବେ, କିଛି ଅସୁବିଧା ନିନ। ଦେଖୁନ୍ ପୁରା କେତନି କେତେ ଭିଡ଼୍ ହେଇଛନ୍ ଯେ। ଲଡୁ ମିଠେଇ ବି ବଢ଼ିଆ ବିକ୍ରି ହଉଛେ। ସେନୁ ଚନା ଡାଲ୍ ଆଇସଛେ, ଘିନବେ, ଗୁଟେ ଗୁଟେ ଖାଇତିଲ୍ ଯିବେ, ସେଟା ଗୁଟେ ଅଲଗା ମଜା ଲାଗ୍ସି। ଖାନା ପିନା ବହୁତ ଫାଷ୍ଟଫୁଡ୍ ଦୁକାନ ବି ଆସିଛେ। ଲୋକ୍ ବାକ୍ ବି ଦେଖୁନ୍ କେତେ ଜମିଛନ୍ ଯେ ପୁରା। ମଟର ଚନା। ଚନା ଆଗଦି ବାଟେ ଥିବା। ମଟର ଚନା ହେଲେ ଭଲ୍ ବିକ୍ରି ହେଇଯାଉଛେ। ଚଲ୍, ଚଲ୍, ବୁଝି ଚଲ୍। ତ ଭିଡିଓ କେନ୍ତା ଲାଗଲା ନିଶ୍ଚୟ କହେବେ। ଆମେ ତ ଦେଖି ସାରିଦେଲୁ ଯାତ୍ରା, ଭଗବାନ ବି ଭେଟ୍ ହେଇଗଲୁ। ଏବେ ଘର୍ ପଲାମୁ। ତ କିଏ କିଏ ଯାଇଥିଲେ ବି ଜରୁର କମେଣ୍ଟ କରବେ, କେନ୍ତା ଲାଗଲା ଜାଗାଟା ଯେ ଜରୁର ନିଜର ଏକ୍ସପିରିଏନ୍ସ ବତାବେ ଆଉ।